କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରବ ହୋ। ହ୍ୟାଲୋ, ହାଏ, ନମସ୍ତେ ସାଙ୍ଗମାନେ, କେନ୍ତା ଅଛ ଆପଣମାନେ? ମୁଇଁ ତ ମୋର୍ ହାତ୍ ଫ୍ରାକ୍ଚର ଲାଗି ମୁଇଁ ଆଜି ଡ୍ୟୁଟି ବି ନି ଗଲା ନା, ଆର୍ ଘରେ ଅଛେଁ। ଜଷ୍ଟ ଏବେ 12-1 ବାଜିଛେ, କେତେ ବାଜିଛେ କହି ନି ପାରେ, ବାକି ଏବେ ବର୍ଷା ହଉଛେ ବୋଲିକରି ଉଠିଥିଲି। ଆହୁରି ଦେଖୁଛେଁ ଆମର୍, ଦେଖ, ଆମର୍ ହିରୋ ଦି ଖାଲି ଦିନ ଗୋଟେ, ମୁଇଁ ଯେନ୍ ଦିନ ଛୁଟି କଲା ଦିନ ସେ ଦିନ ଖାଲି କାନ୍ଦି କାନ୍ଦି ଥିବାର୍ ନା, ଆର୍ କିଛି କାମ ନାଇଁ ତାର୍, ହିଁ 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 କରି କରି। ତ ତମର୍ ଲାଗି ମୁଇଁ ଭିଡିଓ ବନେଇ ନି ପାରଲି, ତାର୍ ଲାଗି ସରି। ଅଲରେଡି ଭିଡିଓ ବନେଇଛେଁ, ବାକି ମୋର୍ ଦେହ ଭଲ୍ ନାଇଁ ଲାଗବାର୍, ସେ କାରଣ ଲାଗି ମୁଇଁ ସେଟାକେ ଅପଲୋଡ ନାଇଁ କରି ପାରେ। ତ ଇ ଭ୍ଲଗ ଦେଖିକରି ତମେ ଜାଣି ଯାଇଥିବ ନା। ତ ମୁଇଁ ଖାଲି ତାକର୍ ଅପକମିଂ ପୋଷ୍ଟର ଦେଖେଇ ଦଉଛେଁ, ପୋଷ୍ଟର ଦେଖିକରି ତମେ ୱେଟ୍ କର କାଲି ଭିଡିଓ ଲାଗି। ମୁଇଁ କାଲକେ ଇ ଭିଡିଓଟା ପୋଷ୍ଟ କରମି, ବୁଝଲ କି ନି? ତ ତମେ ସବୁ ଭିଡିଓ ତ ଦେଖୁଛ, ବଟ୍ ସବସ୍କ୍ରାଇବ୍ ନି କରବ ବେଲେ ବି ମୋକେ ଚଲବା, ବଟ୍ ଲାଇକ୍ ଟେ ନିହାତି କରବ। ତମେ ଭିଡିଓ ତ ଦେଖୁଛ, ଲାଇକ୍ ନି କରବ, ମୋକେ ବେଶୀ ଖରାପ ଲାଗୁଛେ, ବୁଝଲ କି ନି? ମୁଇଁ ଆଉ କିଛି ନି କହେ, ଭିଡିଓ ତ ବେଶୀ ଦେଖୁଛ ଆର୍ ବେଶୀ ପ୍ୟାର ବି ଦଉଛ, ମୁଇଁ ଏଥିରେ ଖୁସି, ବାକି ଲାଇକ୍ ଟେ ନିହାତି କରବ, ବୁଝଲ କି ନି? ଆଉ ଆଜି ତ ବର୍ଷା ପାଗରେ ମୋର୍ ପକୁଡ଼ି ଖାଇବାର ଇଣ୍ଟରେଷ୍ଟ ଅଛେ, ତ ଚାଲ ପକୁଡ଼ି ବନାବାଟା ତମକେ ଦେଖେମି, ବୁଝଲ କି ନି? ତ ଆମର୍ ମିସେସ୍ ଏବେ ଜଷ୍ଟ ପାଣି ଆନି ଯାଇଛନ୍, ବୁଝଲ କି ନି, ତଲକେ। ତ ଆମର୍ ବାବୁ ସେଟା ତାକେ ଖୋଜୁଛେ କାଇଁ ଗଲା ବୋଲି କରି। ଆରେ ଏତେ ଦୁଷ୍ଟ, ଏତେ ଦୁଷ୍ଟ। ତ ଗାଇସ୍, ତ ବାବୁକେ ଟିକେ ସର୍ଦି ହେଇଯାଇଛେ, ତ ମୁଇଁ ଚାହୁଁଛେ କି ଆମର୍ ସାନଟାକେ ମୁଇଁ ମେଡିସିନ ଅଭ୍ୟାସ କରବା ଲାଗି ନି ଚାହେଁ। ତ ତମେ କିଏ କିଏ ଯଦି କରି ମା ବହେନ ମାନେ ଦେଖୁଛ, ତ ଦେଶୀ ମେଡିସିନ କାଣା ତାର ଉପାୟ ଅଛେ ବେଲେ ପ୍ଲିଜ କମେଣ୍ଟରେ କହିଦେବ ଗୋ। ତ ମୁଇଁ ତାକେ ସର୍ଦି ଛଡ଼ାବାର ଅଛେ, ବୁଝଲ କି ନି? ମୋର୍ ତ ଏତ୍କି ଜାନକାରୀ ନି ଗେ, ତମେ ଯଦି ଯିଏ ଯିଏ ଜାଣିଛ। ବାପା, ବର୍ଷା ହଉଛେ, ବାହାରେ ନାଇଁ ଯା ଦେଖ। ଘରେ ଆମ ମାଇ ବି ଆସବା ନା ନିକା। ତ ତମନକେ ଯେ ଯେ ଜାଣିଛ ରିକ୍ୱେଷ୍ଟ କରୁଛେଁ, ତାର ସର୍ଦି ହେଇଯାଇଛେ, ତାକୁ ସର୍ଦି ଟିକେ ଛଡ଼େଇ ଦେମା ପ୍ଲିଜ। ଟିକେ ହାଇ କରିଦେ ବାବୁ। ଆମର ପିଲା ଦେଖୁଛ ତ କେତେ ସୁନ୍ଦର ସ୍ମାଇଲ କରୁଛି। କଣ ବୋଲ ଦିଦି ମୋକେ କେ? ଓଏ ଦି। ବାବୁ ନାନେ ଗୋଟେ ଲାଇକ୍ କରବ ନିହାତି, ବୁଝଲ କି ନି? ଆର୍ କମେଣ୍ଟ ଗୋଟେ କର ପ୍ୟାରା। କେନ୍ତା ଅଛେ ଆମର ଦିଦି? କଣ ବୋଲ ଦିଦି? ଏ ଦେ। ବାପା। ଏ ଦେ ଦେଖ ନୁ। ଏବାଟେ, ଏବାଟେ। କ୍ୟାମେରାକେ ଦେଖି କରି କେନ୍ତା କରୁଛେ, ବୁଝଲ କି ନି? ତ ଏଟେ ଦେ। ଲାଜି ହଉଛେ। ଏ ଦେ ବାବୁ, ପକଡ଼ି। ପକଡ଼ି ଖାଉ। ଏ ପକଡ଼ି ଖାଉ। ମଗେ ନାଇଁ ଦୁ। ଦେ। ନାଇଁ। ପକଡ଼ି ଖାଇବ କେ? ପକଡ଼ି, ପକଡ଼ି ଖାଇବ? ଓକେ। ପକଡ଼ି, ପକଡ଼ି ଖାଇବ? ପକଡ଼ି, ପକଡ଼ି। ତ ସାଙ୍ଗମାନେ, ଆଜିର ଭ୍ଲଗ କେନ୍ତା ଲାଗଲା ପ୍ଲିଜ କମେଣ୍ଟ କରବ ଆର୍ ପ୍ଲିଜ ଲାଇକ୍ ଗୋଟେ କରବ। ତ ଆଜି ଲାଗି ଏତ୍କି, ଟାଟା। ପାପା, ଟାଟା କରିଦିଅ। ଟାଟା। ଲାଜ ହଉଛି କ୍ୟାମେରାକେ ଦେଖିଲା ରେ, ଦେଖ। ବର୍ଷେକ ବି ନାଇଁ ହେଲା, ବୁଝଲ କି ନି? ବାକି ଫେର୍ ବି ସବୁ ବୁଝି ପାରସି ଆରି ସବୁ ଜାନି ପାରସି। ଏବେ ଜଷ୍ଟ ଚାଲୁଛେ, 10 ମାସ ହେଇଛେ, ଚାଲୁଛେ ନା। ଆର୍ ବର୍ଷେକରେ ତାର ବାର୍ଥଡେ ଆସବା, ବୁଝଲ କି ନି? ଆର୍ ମାସେ ପରେ ତ ତାର ବାର୍ଥଡେ ଦେଖାମି। ଆରି ଯେନ୍ ବାଲ୍ ଧରିଛେ ମୁଇଁ ଟୁକିଲ ପରା, ଇତାର କାରଣ ଲାଗି ଆମର ଦୁଇ ଲୋକ ମୁଣ୍ଡନ କରାବାର ଅଛି। ଆର୍ ମାସେ ଗଲେ ଦେଖବ ଲଣ୍ଡା ବାବା ଦୁଇଟା ବାହାର ହେବେ। ତ ଆଜି ଲାଗି ଏତ୍କି। ପ୍ଲିଜ ଭିଡିଓକେ ଜରୁର ସବସ୍କ୍ରାଇବ କରବ, ତମକେ ମୁଇଁ ରିକ୍ୱେଷ୍ଟ କରୁଛେଁ। ଆର୍ ଆମର ବାବୁ ଦେଖବ କେନ୍ତା ଦିଶছে, କମେଣ୍ଟ କରବ। ତ ଆଜି ଲାଗି ବାଏ, ନମସ୍କାର, ଗୁଡ୍ ନାଇଟ୍, ସୁଇଟ୍ ଡ୍ରିମ୍ସ।